ତ ହେଲୋ ଗାଇସ୍, ଏ ଭାଇ ମୋର୍ ଗାମଛା ରେ ମଜା ନା ଲାଗବାର୍। ତ ହେଲୋ ଗାଇସ୍, ଆମେ ପଲେଇ ଆଇଛୁ ବାର ବଖରାକେ। ମୋର୍ ବାବୁ ଦେଖି ପାରୁଛ ସବ୍। ହେଁ? ବାଇଗନ୍। ତ ଗାଇସ୍, ମୁଇଁ ତମକୁ ମାନକୁ ଦେଖଉଛେ, ମୁଇଁ କାହା କାହାର ସାଙ୍ଗେ ଆଇଛେ। ଇଟା ଗୁଟେ ମୋର୍ ପୁତରାଟେ, ଆର୍ ମୋର୍ ସାଙ୍ଗମାନଙ୍କର ସାଙ୍ଗେ ବି ଆଇଛେ। ଗୁଟା ଅଟକ, ତମକୁ ଦେଖେଇ ଦଉଛେ। ମୋର୍ ସାଙ୍ଗମାନେ ଆଇଛନ୍ ସବ୍। मेरा बच्चा है उधर सब। आ ଦେଖ, ତୋର ସିନ୍ ସିନ୍ ଦେଖ ରେ, ମୋର୍ ମୋବାଇଲ ଟିକେ ଆନ୍ଧାର ଆନ୍ଧାର। ଦେଖବ କେ ରେ? ମୋର ମୋବାଇଲ ଟିକେ ଅନ୍ଧାର ଅନ୍ଧାର दिख रहा है, लेकिन बढ़िया दिख रहा है जगह पूरा मस्त। मैं कैसे दिख रहा हूँ? ତ ଗାଇସ୍, ଆମେ ଯାଉଛୁଁ ଗାଧି, ଗାମଛା ଫାମଛା ସବୁ ଯେ ପ୍ୟାଣ୍ଟ ବି ମୋର୍ ଧୋଇଛେ, ଗାଧି ଯାଉଛୁଁ ସବ୍। ମୋର୍ ପୁତରା ଦେଖ ପୁରା ରେଡି ଅଛେ, ଖାଲି ଗାଧବା, ଖାଲି ଗାଧବାର ବାକି ଅଛେ। ଖାଲି ଗାଧବାର ବାକି ଅଛେ, ହେଲା। ମାରବା ନା। ହଁ, ଡବଲ ମାଇଣ୍ଡ ନା, ଏନ୍ତା କିଛି କଥାବାର୍ତ୍ତା। ଖାଲି ଗାଧବା। ହଁ, ଗାଧବାର ପୋଜିସନରେ ଖାଲି ଥିଲା, ଖାଲି ଗାଧି ଯିବା ହେଲା। ଦେଖ ତ କେତେ ଲୋକ୍ ଗାଧି ରହୁଛନ୍। ଆମର୍ ଭ୍ରାତାଶ୍ରୀ ବି ପଛାଡ଼େ ଆଉଛନ୍ ଇଟା। ତ ମୋର୍ ବାବୁ ଇଟା ଟିକେ ତାକର୍ ଚିହ୍ନା ପରିଚୟ, ତାକର୍ ସାଙ୍ଗେ ଟିକେ କଥା ବାର୍ତ୍ତାଳାପ ଟିକେ କରୁଛନ୍। ଆର୍ ଯୋଉ ଠିକ୍ ଅଛେ। ଚାଲ ଗାଧମା ଚାଲ। ଭଲ୍ ଜାଗା ଭାଇ ଲାଗୁଛେ। ପୁରା ସବୁଆଡ଼େ ପୁରା ମସ୍ତ ମସ୍ତ। ଏ, ପ୍ୟାର୍ଟା ଉଛଲି ପଡୁଛେ ସବୁଆଡ଼େ। ତ ଚଲ ଗାଇସ୍, ଗାନା ଦେଖୁଥିବ, କେନ୍ତା ଗାନା ବାଜୁଛି। ଚଲ ଗାଇସ୍, ତୁମକୁ ଗାଧବାରଟା ଦେଖଉଛେଁ। ଭିଡିଓଟା ଦେଖ, ଭିଡିଓ ଦେଖୁଛ, ଭିଡିଓ କେତେ ଭିଡିଓ। ବଡ଼କେନା ହେଲେ, ଏ ବଡ଼କେନା ହେଲେ ଗାଧୁ ରେ। ଇଟା ବଡ଼ କେନାଲ, ଏନ ଗାଧବ ବେଲେ ଗାଧି ପାର। ଚାଲ, ତୁମକୁ ଦେଖଉଛେଁ, ଚାଲ। ବାह। This is run. ତୋର ଭିଡ ଦେଖ ରେ, ଭିଡ। ତୋର କେ ଯିମା କେ? ଚାଲ, ତୁମକୁ ମୁଇଁ ତଲକେ ଦେଖିବି, ହାଁ? କେନ୍ତା ବଢ଼ିଆ ଅଛି। ନା, ଆସବେ, ଚାଲ ଆନ। ହଁ। जरा इस जगह को तो देखिए। ଜୟ ମହାକାଲ। ଜୟ ମହାକାଲ। वाकई ये नजारा बहुत खूबसूरत है, लेकिन साथ ही ये इलाका बहुत ही सुनसान और दूर दराज है। ये देखिए। ଘରେ? ରହେଲେ ଦେଖବୁ କେଁ? ଜୟ ମା ସମଲେଇ। ଜୟ ମା ସମଲେଇ। ଚପଲ ମାନେ ରଖିଦେବ, ନ ତ ହଜିଯିବା ତୁମର ଚାପାଲ। କା ଦେଖ ମୋର ବି ଚାପାଲ। ଗାନା! ଗାଧା ପୁତାର କେ। ଭାଇମାନେ, ଖଡ଼କେ ନାଇଁ ଯାଅ ହୋ। ତ ଚାଲ, ଗାଧମା ଚାଲ। ବସିଲା ଦେଖବ କେ। ଆରେ ଘରେ ବସିଲା। ଓ ଦାଦା, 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 ଘରେ ବସିଲା ଦେଖବୁ କେ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଘରେ ବସିଲା ଦେଖବୁ କେ। କେନ୍ତା ଜିନିଷ୍? ହଲିଆ ହେଇଗଲୁ ନା, ସେଟିଂ କରି କରି ଗାଧି। ଆମେ ବିରିୟାନୀ ଖାଉଛୁ, ବିରିୟାନୀ। କେବେ ଖାଇଥିଲୁ? ହେ ଦେଖ, ମାଣ୍ଡାଟା ଦେଖ, କାସାଟା ଦେଖ, ହେ ଦେଖ, ହେ ଦେଖ, ହେ ଦେ, ହେ ଦେ, ହେ ଦେ, ହେ ଦେ। ମଟନ ଦେଖ। ଇ ପୁରା ସାଧା ବାଲା, ଦେଖ, ସାଧା ବାଲା, ଭେଜ ବାଲା। ଆରେ ଘରେ ଥିଲେ ଖାଇବୁ କେଁ? ଏ ଦେ, ଏ ଦେ। ତ ଗାଇସ୍, ଆମେ ଘରକେ ଯାଉଛୁ ଗାଧି ଗୁଧା ସାରିଲା ବାଦ। ଆମର ପ୍ୟାଣ୍ଟ ସାର୍ଟ ବି ସବୁ ଶୁଖି ଯାଇଛେ। ତ ଆମର ସାଙ୍ଗମାନେ ବି ପଛାଡୁ ଆଉଛନ୍। ତ ଚାଲ ଘରକେ ଯିମା। ଟାଟା। ଯଦି ବି ଆପଣମାନଙ୍କୁ ଭିଡ଼ିଓ ଭଲ ଲାଗିଥିବା ବେଲେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବ, ଲାଇକ୍ କରବା ନା ଭୁଲବ। ମିଲବା ଆମର ନେକ୍ସଟ ଭିଡ଼ିଓରେ।